ତ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଜି ଆମର ସାଙ୍ଗେ ଜୁଡ଼ିଛନ୍ ଦେଖୁନ୍ ରୁକ୍ମଣୀ ମେହେର ମ୍ୟାଡ଼ାମ୍। ଆଉ ମ୍ୟାଡ଼ାମ୍ ଆପଣମାନଙ୍କୁ ଆଜି ଇ ଭିଡ଼ିଓରେ ଆପଣମାନଙ୍କୁ ପାଟ ଶାଢ଼ୀର କଲେକ୍ସନ୍ ଦେଖାବେ। ତ ମ୍ୟାଡ଼ାମ୍, ଆଜି ପାଟ ଶାଢ଼ୀ ବି ଦେଖମା ନି? ହଁ। ପାଟ ଶାଢ଼ୀରେ ଆପଣମାନଙ୍କୁ 500 ଟଙ୍କା ଲେସ୍ ମିଲିଯିବା ପ୍ରତ୍ୟେକ ପାଟ ଶାଢ଼ୀରେ। ତ ଯିମା, ଗୁଟେ ଗୁଟେ କରିକରି ପାଟ ଶାଢ଼ୀ ମାନେ ଦେଖମା। ତ ଦେଖୁନ୍, ଆଜି ପାଟନୁ ଷ୍ଟାର୍ଟ କରୁଛୁଁ। ଏଟା ଟିସୁ ହେ କି? ଟିସୁ। ଆଚ୍ଛା, ହାଫ୍ ଟିସୁ, ଫୁଲ୍ ଟିସୁ। ଫୁଲ୍ ଟିସୁ। ଆଚ୍ଛା, ଦେଖୁନ୍, ଫୁଲ୍ ଟିସୁରୁ ମ୍ୟାଡ଼ାମ୍ ଆଜି ଦେଖୁନ୍ ପାଟ ଶାଢ଼ୀ ବି ଦେଖାବେ, ଫୁଲ୍ ଟିସୁ ବି ଦେଖାବେ, କଟନର ବି କିଛିଟା ଭେରାଇଟି ଦେଖାବେ। ଦେଖୁନ୍ ଏଟା ଆଞ୍ଚଲଟା ତ ଦେଖଲେ ଆପଣମାନେ, ଦେଖୁନ୍ କେନ୍ତା ବଢ଼ିଆ ଅଛେ। ଟିସୁ ତ ସାଇନିଂ ରହେସି। ଦେଖୁନ୍ କେନ୍ତା ବଢ଼ିଆ ସୁନ୍ଦର ଲାଗୁଛେ ଟିସୁ ଶାଢ଼ୀଟା। ଆଜ୍ ବୁଲୁ ଆଜ୍ଞା ବି ଆମର ସାଙ୍ଗେ ଅଛନ୍ ଆଉ ମ୍ୟାଡ଼ାମ୍ ବି ଆମର ସାଙ୍ଗେ ଅଛନ୍, କାହିଁକି ନା ପାଟ ଶାଢ଼ୀ ସିଙ୍ଗଲ ଜଣେ ଖୁଲଲା ବେଲେ ଅସୁବିଧା ହେସି। ଆଉ ତାପନେ ବି ଖୁଲି ଲାଗବେ, ତାପନେ ବି ଦେଖେଇ ଲାଗବେ। ତ ଏଇଟା ଦେଖୁନ୍ କେତେ ରେଟ୍ ଅଛେ ଜାନମା। ମ୍ୟାଡ଼ାମ୍, ଏଇଟା କେତେ ରେଟ୍ ଅଛେ? ଏଟା 23,500 ଅଛେ ଯେ ପୁରା 500 ଲେସ୍ ହେବା। ଆଚ୍ଛା, ପୁରା 500 ଲେସ୍ ହେବା ଦେଖୁନ୍। ହଁ, ସବୁ ପାଟ ଶାଢ଼ୀ। ସବୁ ପାଟ ଶାଢ଼ୀରେ 500 ଲେସ୍ ପାଇଯିବେ ଆପଣମାନେ ଦେଖୁନ୍। ଷ୍ଟିକର ନୁ ଜାଣା ଥିବା ତାର ନୁ 500 ଲେସ୍ ହେବା। ଆଚ୍ଛା, ବହୁତ ବଢ଼ିଆ। ଦେଖୁନ୍ କଲେକ୍ସନ୍ ମାନେ ଦେଖୁନ୍, ଇହା ଚିନି ଦେଖମା ଆମେ। ଗୁଟେ ଟିସୁ ପାଟ ଦେଖଲେ ଆପଣମାନେ, ଫୁଲ୍ ଟିସୁ, ଏଇଟା ଦେଖୁନ୍ ଅରିଜିନାଲ ଉପରେ ଅଛେ। ଇତାର ରେଟ୍‌ଟା କେତେ ଆସବା? 18,000। ଆଚ୍ଛା, 18,000ରୁ 500 ଲେସ୍। 500 ଲେସ୍ ହେବା। ଦେଖୁନ୍, ଆଚ୍ଛା, 18,500 ଅଛେ, 500 ଟଙ୍କା ଲେସ୍‌ରେ ମିଲବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର କଲର କମ୍ବିନେସନରେ ଅଛେ। ଦେଖୁନ୍, ବାପରେ, ଗର୍ଜିୟସ୍ ଅରିଜିନାଲ ପାଟ। ଦେଖୁନ୍ ଆପଣମାନେ, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ରହେବା ପାଟ ଶାଢ଼ୀଟା। 17,500 ଅଛେ, 500 ଟଙ୍କା ଲେସ୍ ହେଇଯିବା। 17,000 ପଡ଼ବା। 17,000 ଟଙ୍କା ପଡ଼ବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। ଡିଜାଇନ ଭେରାଇଟି ଦେଖୁନ୍, ଫୁଲ୍ ଫଟୋ ମାଗବେ ବେଲେ ବି ମିଲିଯିବା ଆପଣମାନଙ୍କୁ। ସବୁ ଯେତେ ଦେଖା ହଉଛି ଅରିଜିନାଲ। ହଁ, ଆଉ ଗୁଟେ ଜିନିଷ ଦେଖୁନ୍, ଇ ଶାଢ଼ୀର ବର୍ଡର ଦେଖୁନ୍, ଧଡ଼ି ସପ୍ତା ଡିଜାଇନ ବି ପାଇଯିବେ ଆପଣମାନେ। ଏଇଟା ଗୁଟେ ଦେଖୁନ୍ ଡିଜାଇନ କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନ ସାଙ୍ଗେ ଆଏବା, ବହୁତ ହି ବଢ଼ିଆ ରହେବା ଶାଢ଼ୀଟା। ଦେଖୁନ୍, ବହୁତ ହି ବଢ଼ିଆ ରହେବା। ଦେଖୁନ୍, କଲେକ୍ସନ୍ ମାନେ ଦେଖୁନ୍, ଆପଣମାନେ ପୁରା ଧୀରେ ସୁସ୍ଥେ କରି ଆରାମ ସେ ଦେଖୁନ୍, ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀ ମାନେ ମିଲୁଛେ ଆପଣମାନଙ୍କୁ। ଏଇଟା କେତେ ଆସୁଛେ ମ୍ୟାଡ଼ାମ୍? 18,000 ଅଛେ, 17,500 ପଡ଼ବା। ଦେଖୁନ୍, 17,500 ଟଙ୍କାରେ ମିଲବା ଇ ପାଟ ଶାଢ଼ୀଟା। 500 ଲେସ୍ ହେଇକରି 17,500ରେ ମିଲବା। ଦେଖୁନ୍, ପିଙ୍କ କଲର ଦେହେଟା ହେବା, ଦୁହି ମାନେ ବର୍ଡର ଉପରେ ଦେଖୁନ୍, ଯେନ୍ ବର୍ଡର ଅଛେ, ଲାଇଟ୍ ପିଙ୍କରେ ଆସବା। ଆଞ୍ଚଲଟା ଦେଖୁନ୍, ବ୍ଲୁ କଲର ଉପରେ ଆସୁଛେ। ଦେହେଟା ଦେଖୁନ୍, ଏନ୍ତା କିଛି ମିଲୁଛେ ଦେଖୁନ୍, ବହୁତ ହି ସୁନ୍ଦର। ଏଇଟା କେତେ ଆସବା? 16 ଅଛେ, 15,500ରେ ମିଲବା। ଦେଖୁନ୍, 15,500ରେ ଆପଣମାନେ ପାଇବେ ଇ ପାଟଟା, ବହୁତ ହି ସୁନ୍ଦର ରହୁଛେ। ବାପରେ, ଗର୍ଜିଆସ୍! ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ପାଟ ଶାଢ଼ୀଟା, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଇ ପାଟ ଶାଢ଼ୀଟା ଗୁଟେ ୟୁନିକ୍ କଲର ସାଙ୍ଗେ ଅଛେ। ଆଉ ଦେଖୁନ୍, ଗୋଲ୍ଡେନ କଲର କାମ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ରହେବା। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ପାଉଛନ୍ ଆପଣମାନେ, ବହୁତ ହି ବଢ଼ିଆ ବଡ଼ ଆଞ୍ଚଲଟେ ପାଉଛନ୍। ସବୁ ପାଟ ଶାଢ଼ୀର ମାନଙ୍କର ଆଞ୍ଚଲ ମାନେ ପୁରା ବଡ଼ ବଡ଼ ଥିସି। 17,500 ଟଙ୍କା ଅଛେ ଏଇଟା। 17,000 ପଡ଼ବା। 17,000 ଟଙ୍କା ପଡ଼ବା, 500 ଲେସ୍ ହେଇକରି। ଦେଖୁନ୍, ପାଟଟା ଦେଖୁନ୍ କେନ୍ତା ବଢ଼ିଆ ଅଛେ, ବର୍ଡର ଅଛେ, ଆଞ୍ଚଲ ଅଛେ, ବହୁତ ସୁନ୍ଦର ରହେବା। ଦେଖୁନ୍, ପୁରା ଗର୍ଜିଆସ୍ ଲାଗବା ଦେଖୁନ୍, ବହୁତ ହି ସୁନ୍ଦର। ଏଇଟା କେତେ ଆସବା ମ୍ୟାଡ଼ାମ୍? 15,000 ଅଛେ, 14,500 ପଡ଼ବା। 14,500 ଟଙ୍କାରେ ମିଲବା। ତଲେ ଦେଖୁନ୍, ଏନ୍ତା ଝୁଟି ଟାଇପର ଡିଜାଇନ, ଟେରାକୋଟା ଡିଜାଇନ, ପୁତଲି ଡିଜାଇନ ମିଲିଯିବା ଆପଣମାନଙ୍କୁ। ତାପରେ ମିକ୍ସରେ ଦେଖ। ଆଚ୍ଛା, ଇହା ଚିନି ଦେଖମା ଆମେ ମିକ୍ସ ପାଟ ଉପରେ। ତ ଇହା ଚିନି ଯିମା ଆମେ ଦେଖମା ମିକ୍ସ ପାଟର କଲେକ୍ସନ ମାନେ। ଦେଖୁନ୍, ଇ ଶାଢ଼ୀର ମାନେ ବର୍ଡରଟା ଆଉ ଆଞ୍ଚଲଟା ଆପଣମାନଙ୍କୁ ଅରିଜିନାଲରେ ଆସବା। ଦେଖୁନ୍, ଯେନ୍ତା ଆମର ଟିସୁ ପାଟରେ, ହାଫ୍ ଟିସୁରେ ଯେନ୍ତା ଇଏ ଥିସି, ଇଟା ହାଫ୍ ଅରିଜିନାଲ, ହାଫ୍ ମିକ୍ସ ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ ଏଇଟା। ଏଇଟା କେତେ ଆସୁଛେ? 11,000। 11,000 ଅଛେ, 10.5 ପଡ଼ବା। ଏଇଟା ଗୁଟେ ପାଟ ଶାଢ଼ୀ ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ, ପୁରା ଗର୍ଜିଆସ୍। ଆପଣମାନଙ୍କୁ ଅରିଜିନାଲ ଲେଖା ଲାଗବା, କିନ୍ତୁ ଅରିଜିନାଲ ନୁହେଁ, ମିକ୍ସ ଉପରେ ଅଛେ। ଆଞ୍ଚଲଟା ଦେଖିଲେ ପୁରା ଦେହେଟା ବି ଦେଖୁନ୍, ଏନ୍ତା କିଛି ଡିଜାଇନ ସାଙ୍ଗେ ମିଲୁଛେ। ଇତାର ରେଟ୍ କେତେ ଆସୁଛେ? 9500 ଅଛେ, 9000ରେ ମିଲବା। ଆଚ୍ଛା, 9000 ଟଙ୍କାରେ ଆପଣମାନେ ପାଇପାରବେ ଏଇ ପାଟ ଶାଢ଼ୀଟା। ଦେଖୁନ୍, ଏଇଟା ଗୁଟେ ଶାଢ଼ୀ ଦେଖୁନ୍, ପାଟ ଶାଢ଼ୀ, ମିକ୍ସ ଉପରେ ଅଛେ, ଜାମୁନି କଲର ଅଛେ, ବହୁତ ବଢ଼ିଆ ରହେବା। ବ୍ଲୁ କଲରରେ ଆଞ୍ଚଲ ଆଉ ବ୍ଲୁ କଲରରେ ବର୍ଡର ମିଲବା ଆପଣମାନଙ୍କୁ। ଦେଖୁନ୍, ଗର୍ଜିଆସ୍ ଲାଗବା ପୁରା। ଦେଖୁନ୍, ପୁରା ସାଇନିଂ ରହେବା। ଏଇଟା କେତେ ଆସୁଛେ? 8500 ଅଛେ, 8000। 8500 ଅଛେ, 8000 ଟଙ୍କାରେ ପାଇଯିବେ ଆପଣମାନେ। ଆଉ ଗୁଟେ ଡିଜାଇନ ଦେଖୁନ୍ ଏଇଟା, ଇତାର ଆଉ ଗୁଟେ ଡିଜାଇନ ଏଇଟା ଦେଖୁନ୍। ଆଞ୍ଚଲ ଦେଖିଲେ ଆପଣମାନେ, ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ପୁରା ଦେହଟା ଦେଖିଦେମା ଦେଖୁନ୍। ବହୁତ ସୁନ୍ଦର ରହେବା। ଏଟା କେତେ ଆସବା? 8000। 8000। 8500। 8500 ଅଛେ, ଆପଣଙ୍କୁ 8000 ଟଙ୍କାରେ ମିଲବା ଇ ପାଟ ଶାଢ଼ୀଟା। ଦେଖୁନ୍, ଇଟା ଗୁଟେ ପାଟ ଦେଖୁନ୍, ମିକ୍ସ ଉପରେ ଅଛେ, ତାର ସାଙ୍ଗେ ସପ୍ଟାର ଡିଜାଇନ ଅଛେ। ସପ୍ଟାର ଡିଜାଇନ ଛଅ କୁଠି, ସାତ କୁଠି ସପ୍ଟା ଡିଜାଇନ ଅଛେ, ସାତ କୁଠି ସପ୍ଟା ଡିଜାଇନ ଅଛେ। ଆଞ୍ଚଲଟା ଦେଖୁନ୍, ମେହେନ୍ଦି କଲର ଉପରେ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ରହେବା। ସପ୍ଟାର ଡିଜାଇନ ବି ଆଞ୍ଚଲରେ ବି ମିଲବା। ତାର ସାଙ୍ଗେ ଦେଖୁନ୍, ବାନ୍ଧ ଡିଜାଇନ ଯେନ୍ ଅଛେ, ହାଫ ହାଫ ଡିଜାଇନ ଅଛେ ଦେଖୁନ୍। ଏଟା କେତେ ଆସୁଛେ? 7500। 500। କିନ୍ତୁ 500 ଟଙ୍କା ଲେସ୍‌ରେ ମିଲବା, 7000ରେ ପାଇବେ ଆପଣମାନେ। ତାରପରେ ଦେଖୁନ୍, ତାର କଲର ଅପସନଟେ ଅଛେ, ଆପଣମାନେ ନେଇ ପାରବେ। ଏଥିରେ ଯେନ୍ ବାନ୍ଧ ଡିଜାଇନ ଅଛେ, ସେଥିରେ ଦେଖୁନ୍ ଚକ୍ର ଆଉ ମନ୍ଦିର ଡିଜାଇନ ଆଉ ଉପରେ ସିଂହ ଡିଜାଇନରେ ପାଇଯିବେ। 45 କୁଠିର ବି ଆଭେଲେବଲ ଅଛେ, 45 କୁଠି ବି ନେଇ ପାରବେ ଆପଣମାନେ। ଦେଖୁନ୍, 45 କୁଠିର ଡିଜାଇନ ଦେଖୁନ୍, ଏନ୍ତା କିଛି ଅଛେ, ଆପଣଙ୍କୁ ଅରିଜିନାଲ ଲେଖା ଲାଗବା। 45 କୁଠି କେତେ ଆସୁଛେ? 7500 ଅଛେ, ଆପଣଙ୍କୁ 7000 ଟଙ୍କା ପଡ଼ବା। ଆଉ ଗୁଟେ ଭେରାଇଟି ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଏଟା। ଏଟା ବି 45 କୁଠିରେ ଅଛେ। ତାରପରେ ଦେଖମା ଆମେ ଗୁଟେ ବହୁତ ବଢ଼ିଆ ଗୋଲ୍ଡେନ କଲରର ପାଟଟେ ଦେଖୁନ୍। ଧଡ଼ି ସପ୍ଟା ଡିଜାଇନ, ତାର ସାଙ୍ଗେ ଦେଖୁନ୍, ଧଡ଼ି ସପ୍ଟା ଡିଜାଇନ ସାଙ୍ଗେ ଟେମ୍ପଲ ବର୍ଡର, ମାନେ କୁମ୍ଭ ଟାଇପର ଡିଜାଇନ ଅଛେ, କୁମ୍ଭ ଡିଜାଇନ ଅଛେ, ଫେରା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗବା। ଆଞ୍ଚଲଟା ତ ଦେଖୁନ୍ କେତେ ସୁନ୍ଦର ଗର୍ଜିୟସ ପାଉଛନ୍ ଆପଣମାନେ। ଦେହଟା ଦେଖୁନ୍, ପୁରା ଗର୍ଜିୟସ ଗୋଲ୍ଡେନ କଲରରେ ପାଟ ମିଲୁଛେ ଦେଖୁନ୍ ଆପଣମାନଙ୍କର ଲାଗି, ବହୁତ ହି ବଢ଼ିଆ ରହେବା। ଏଟା କେତେ ଆସବା? 5800। ଦେଖୁନ୍, 5800ରେ ମିଲିଯିବା ଇ ପାଟ ଶାଢ଼ୀଟା ଆପଣମାନଙ୍କର ଲାଗି। ତାର ତିନଟା କଲର ଅଛେ, ଆପଣମାନେ ନେଇ ପାରବେ। ଦେଖୁନ୍, ତାର ତିନଟା କଲର ଅଛେ, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର ରହେବା। ଗୁଟେ ଦେଖୁନ୍, ଦେହରେ ବୁଟି ବୁଟି ଡିଜାଇନ ଅଛେ, ଇ ଗୋଲ୍ଡେନରେ ବି ବୁଟି ବୁଟି ଡିଜାଇନ ଅଛେ, ଇଟା ବି ଦେଖୁନ୍। ଗ୍ରୀନ। ସବୁ ଧଡ଼ି ସପ୍ଟା ଅଛେ, ଫେରା ଅଛେ, ଦେହରେ ବୁଟି ଡିଜାଇନ ଅଛେ, ସେଇ ସେମ୍ ରେଟ୍‌ରେ ଆସବା ଇଟା ଆପଣମାନଙ୍କର ଲାଗି। ଇଟା କେତେ ରେଟ୍ ଅଛେ କି? 5800। ବେଲେ 5300ରେ ପାଇଯିବେ ନାଇଁ କେଁ? ତାପରେ ଦେଖୁନ୍, କଟନ ଟିସୁର ଗୁଟେ ବହୁତ ବଢ଼ିଆ କଲରଟେ ନେଇକିରି ଆସିଛନ୍ ଦେଖୁନ୍ ଆପଣମାନଙ୍କର ଲାଗି। କଟନ ଟିସୁ ଉପରେ ଅଛେ କଲରଟା, କାଏଁ କଲର କହେମା ଯେ, ଇଟା ତ ମୁଇଁ ଜାନି ନା ପାରବା। ଜାମୁନି କଲର କହୁଛନ୍। ଦେଖୁନ୍ କେନ୍ତା ବଢ଼ିଆ ଅଛେ। ବର୍ଡରରେ, ଆଞ୍ଚଲରେ ଆପଣମାନଙ୍କୁ ମାଛର ଡିଜାଇନ, ଆଉ ଇନୁ ଦେଖୁନ୍ ଫେରାର ଡିଜାଇନ, ମାନେ ଉପରେ ବି ଫେରା, ତଲେ ବି ଫେରା ଡିଜାଇନ। ଇଟା କେତେ ଆସୁଛେ? 4500। 4300 ପଡ଼ବା। 4300 ଟଙ୍କା। 4300 ପୁରା ଡାଇରେକ୍ଟ ପଡ଼ବା। ଡାଇରେକ୍ଟ 4300 ନାଇଁ କେଁ? ତାରପରେ ଦେଖୁନ୍ ଯିମା ଇହାଚିନି ଆମେ କଟନର କିଛିଟା ଭେରାଇଟି ଦେଖିଦେମା। ଦେଖୁନ୍, କଟନର ଭେରାଇଟି ଦେଖୁନ୍ ଆପଣମାନେ, ବହୁତ ହି ସୁନ୍ଦର ସୁନ୍ଦର ଡିଜାଇନ, ବାପରେ ଗର୍ଜିୟସ ଲାଗୁଛେ ଦେଖୁନ୍। ପୁରା ଦେଖୁନ୍, ଡବଲ ଲହରୀ ସପ୍ଟା ଡିଜାଇନ, ଚାର ଧଡ଼ି ଶାଢ଼ୀ, ଟୋଟାଲ ଶାଢ଼ୀରେ ଛଅ ଧଡ଼ି ମିଲବା। ଆଞ୍ଚଲଟା ଦେଖୁନ୍, ଆପଣମାନଙ୍କର ଲାଗି ମାଛର ଡିଜାଇନ ସାଙ୍ଗେ ମିଲୁଛେ। ପୁରା ଦେହଟା ଦେଖୁନ୍, ବହୁତ ବଢ଼ିଆ ରହେବା। ଶାଢ଼ୀଟା ଦେଖୁନ୍, ବହୁତ ସୁନ୍ଦର ରହୁଛେ। ଇଟା କେତେ ଆସୁଛେ କି? 7800। 7800, 200 ଲେସ୍‌ରେ ମିଲବା ଇଟା କହୁଛନ୍ ମ୍ୟାଡମ। ମ୍ୟାଡମ, ଇଟା 200 ଲେସ୍ ଅଛେ କାଏଁ? ହଁ, ହଁ। ଆଚ୍ଛା, 200 ଲେସ୍‌ରେ ମିଲବା ଦେଖୁନ୍, 7600ରେ ମିଲବା ଇ ଶାଢ଼ୀ ଆପଣମାନଙ୍କର ଲାଗି। ତାପରେ ଇଟା ଦେଖୁନ୍, କୁଠି ସପ୍ଟାର ଡିଜାଇନ, ଫେରାର ଡିଜାଇନ, ଆଉ ଗୁଟେ ଟେମ୍ପଲ ବର୍ଡର ଡିଜାଇନ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ, ଗୋଲ୍ଡେନ କଲରରେ ଅଛେ ଶାଢ଼ୀଟା, ବହୁତ ହି ସୁନ୍ଦର ରହେବା ଶାଢ଼ୀଟା। ଦେଖୁନ୍, ଦେଖୁନ୍, ଆଞ୍ଚଲ ଦେଖୁନ୍, ମାନେ ଆଞ୍ଚଲ ଦେଖିଲେ ଆପଣମାନେ, ଦେହଟା ଦେଖୁନ୍, ଏନ୍ତା କିଛି ମିଲୁଛେ। ଇଟା କେତେ ହେବା କି? 6700 ଅଛେ ଯେ 6500 ପଡ଼ବା। ଆଚ୍ଛା, 6500ରେ ମିଲିଯିବା ଆପଣମାନଙ୍କର ଲାଗି ଇ ଶାଢ଼ୀ। ଇଟା ଗୁଟେ ଦେଖୁନ୍ ଶାଢ଼ୀ, ପାଟ ବର୍ଡର ଅଛେ, ତାର ସାଙ୍ଗେ ଧଡ଼ି ସପ୍ଟା ଡିଜାଇନ ଅଛେ। ନୂଆ ଡିଜାଇନ। ନୂଆ ଡିଜାଇନଟେ ଅଛେ ଦେଖୁନ୍, ଧଡ଼ି ସପ୍ଟା ଥିଲେ ବି ଦେଖୁନ୍ ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲଟା ତ ଦେଖୁନ୍ ପହେଲା, ତାରପରେ ଯିମା ଦେହଟା ଦେଖମା। ଦେଖୁନ୍, ଦେହଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ଇନୁ ଦେଖୁନ୍ ସପ୍ଟାର ଡିଜାଇନ ଅଛେ, ପଶାପାଲିର ଡିଜାଇନ, ଫେରା ଡିଜାଇନ, ତାରପରେ ଦେଖୁନ୍ ବାନ୍ଧ କାମ, ତାରପରେ କୋଣାର୍କ ମନ୍ଦିର, ତାରପରେ ଚକ୍ର ଡିଜାଇନ। କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍ ଆପଣମାନେ, ବହୁତ ହି ସୁନ୍ଦର ରହେବା। ଇତାର ରେଟଟା? 7500। 7500 ଅଛେ, 200 ଲେସ୍, 7300ରେ ମିଲବା ଶାଢ଼ୀ ଆପଣମାନଙ୍କର ଲାଗି। ତାର ସାଙ୍ଗେ ଦେଖୁନ୍ ୟେଲୋ କଲରରେ, ରେଡ୍ କଲରର, ବ୍ଲାକ୍ କଲରର, ହ୍ୱାଇଟ୍ କଲରର ସପ୍ଟା ଡିଜାଇନ ଦେଖୁନ୍ ନେଇକରି ଆସଲେ ଆପଣମାନଙ୍କର ଲାଗି। ଦେଖୁନ୍ ବହୁତ ହି ସୁନ୍ଦର କାରୁକାର୍ଯ୍ୟ ସାଙ୍ଗେ ଅଛେ ଶାଢ଼ୀଟା। ଆଞ୍ଚଲଟା ବି ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ, ବହୁତ ହି ସୁନ୍ଦର ରହେବା ଶାଢ଼ୀଟା। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀ। ଇଟା କେତେ ଆସୁଛେ? ତ ଇ ଶାଢ଼ୀଟା 7500 ଅଛେ, 200 ଲେସ୍, 7300ରେ ମିଲବା। ତ ଦେଖୁନ୍, ସେଇ ପାଟ ମଡେଲରେ ଶାଢ଼ୀମାନେ ଦେଖୁନ୍ ଆପଣମାନେ। ଇଟା ଦେଖୁନ୍ ଡବଲ ମାଛ ବର୍ଡରରେ ଥିଲା, ଇଟା ଦେଖୁନ୍ ଡବଲ ରୁଦ୍ରାକ୍ଷ ବର୍ଡରରେ ଅଛେ। ତାର ସାଙ୍ଗେ ଆଞ୍ଚଲ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ। ଇ ଶାଢ଼ୀର ମାନେ ଦେଖୁନ୍ ବର୍ଡର ଉପରେ ବି ବର୍ଡର, ସପ୍ଟା ବର୍ଡର, ତାର ସାଙ୍ଗେ ବାନ୍ଧ ବର୍ଡର, କେନ୍ତା ସୁନ୍ଦର ଲାଗୁଛେ। ଇଟା କେତେ ଆସୁଛେ? 8000 ଅଛେ ଯେ 200 ଲେସ୍। ଆଚ୍ଛା, 8000ରୁ 200 ଲେସ୍, 7800 ଟଙ୍କାରେ ମିଲବା ଇ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍ ଇତାର ଶାଢ଼ୀର କ୍ୱାଲିଟି ଦେଖୁନ୍, ବହୁତ ବଢ଼ିଆ ଅଛେ। ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ, ପାଟ ଟାଇପର ଆଞ୍ଚଲ ମିଲୁଛେ ଆପଣମାନଙ୍କର ଲାଗି। ପୁରା ଦେଖିଦଉନ୍ କମ୍ପ୍ଲିଟ। ଇଟା କେତେ ଆସୁଛେ ମ୍ୟାଡମ? 8800। 8800ରେ ମିଲବା ଇ ଶାଢ଼ୀ ଆପଣମାନଙ୍କର। 200 ଲେସ୍ ହେବା। 200 ଲେସ୍। 8600, ଡବଲ ସପ୍ଟା, କୁଠି ସପ୍ଟା ସାଙ୍ଗେ ସପ୍ଟା ଡିଜାଇନ। ଆଉ ଗୁଟେ ଦେଖୁନ୍, ପିଙ୍କ କଲରରେ ନେଇକରି ଆସଲେ, ଟେରାକୋଟାର ଫୁଲ୍ ଡିଜାଇନ, ତାର ସାଙ୍ଗେ ବାନ୍ଧ ବର୍ଡର ଅଛେ, ତାର ସାଙ୍ଗେ ସପ୍ତା ବର୍ଡର ଅଛେ। ଆଁଚଲ ଦେଖୁନ୍, ପୁରା ବଢ଼ିଆ ମୟୂର ଆଁଚଲ ସାଙ୍ଗେ ପାଉଛନ୍ ଆପଣମାନେ। ଦେଖୁନ୍ ଶାଢ଼ୀଟା କେନ୍ତା ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ରହେବା। ଇଟା କେତେ ରେଟ୍ ରଖିଛନ୍? 8400। 8400ରେ ମିଲିଯିବା ଇ ଶାଢ଼ୀ ଆପଣମାନଙ୍କର ଲାଗି। ମୟୂର ଡିଜାଇନ ଶାଢ଼ୀ, କେନ୍ତା ସୁନ୍ଦର ଲାଗୁଛେ। ସପ୍ତାର ଡିଜାଇନ ଦେଖୁନ୍, ଗୁଟେ ଅଲଗା ଟାଇପର ସପ୍ତା ଡିଜାଇନ ଅଛେ ଦେଖୁନ୍। ଆଁଚଲଟା ତ ଦେଖୁନ୍ ଆପଣମାନେ, କେନ୍ତା ବଢ଼ିଆ ଲାଗୁଛେ ଯେ, ପୁରା ଦେହଟା ଦେଖୁନ୍, ବହୁତ ହି ସୁନ୍ଦର ରହେବା। ଇଟା କେତେ ଆସବା ମ୍ୟାଡ଼ାମ? 8500 ଯେ 8300 ପଡ଼ବା। 8300 ଟଙ୍କାରେ ମିଲବା ଇ ଶାଢ଼ୀଟା ଆପଣମାନଙ୍କର ଲାଗି। 3D ଟାଇପର ଡିଜାଇନ ଦେଖୁନ୍, କେନ୍ତା ସୁନ୍ଦର। ଦୁହି ଆଡ଼େ ଦେଖୁନ୍, ଆପଣମାନଙ୍କର ଲାଗି କୁଠି ସପ୍ତାର ଡିଜାଇନ, ବର୍ଡର ବି ବହୁତ ବଢ଼ିଆ ବର୍ଡର ଅଛେ ଦେଖୁନ୍, ବହୁତ ହି ସୁନ୍ଦର ରହେବା। ଆଁଚଲ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ପୁରା ଗର୍ଜିୟସ୍। ପୁରା କମ୍ପ୍ଲିଟ ଶାଢ଼ୀଟା ଦେଖି ନଉନ୍, ବହୁତ ହି ସୁନ୍ଦର ପାଇବେ ଆପଣମାନେ। ଇଟା କେତେ ଆସବା ମ୍ୟାଡ଼ାମ? 8300 ଅଛେ। 8300 ବୋଇଲେ 8100 ପଡ଼ବା। ଆପଣମାନେ ତ ଲହରିଆ ସପ୍ତା ଡିଜାଇନ ଦେଖିଥିବେ, ଏଥିରେ ଦେଖୁନ୍ ଅଲଗା ଟାଇପର ସପ୍ତା ଅଛେ, ଚଉଡ଼ା ବର୍ଡର ସପ୍ତା ଡିଜାଇନ। ଆଁଚଲଟା ତ ଦେଖିଲେ ଆପଣମାନେ, ହାତୀର ଆଁଚଲ। ଇ ଶାଢ଼ୀର ଦେଖୁନ୍, ମାନେ ବର୍ଡର ମଝିରେ ଦେଖୁନ୍ କେନ୍ତା ଚଉଡ଼ା ବର୍ଡର ଅଛେ, ପୁରା ବହୁତ ଚଉଡ଼ା, କାଣି ଚଉଡ଼ା ହେବା ବର୍ଡର, ବହୁତ ବଢ଼ିଆ ଅଛେ। ଦେହର ଡିଜାଇନଟା ବି ବଢ଼ିଆ ଅଛେ। ଶାଢ଼ୀରେ ଟୋଟାଲ ଆପଣମାନଙ୍କୁ ପାଞ୍ଚଟା ବର୍ଡର ମିଲବା, ମାଛ ବର୍ଡର ମିଲୁଛେ। ଶାଢ଼ୀର ରେଟଟା? 8500। 8500। ଆଚ୍ଛା, 8500 ଅଛେ ଶାଢ଼ୀ ରେଟଟା, 200 ଟଙ୍କା କମିଯିବା, 8300ରେ ମିଲିଯିବା ଶାଢ଼ୀ ଆପଣମାନଙ୍କର ଲାଗି। ଇ ଶାଢ଼ୀରେ ଦେଖୁନ୍, ଆପଣମାନଙ୍କର ଲାଗି ଡବଲ ଡବଲ ଧଡ଼ି, ଚାରଟା ଧଡ଼ି ଆବା ଶାଢ଼ୀରେ ଟୋଟାଲ। ଆଁଚଲଟା ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛେ, ବ୍ଲାକ୍ କଲର ଉପରେ ଗୋଲ୍ଡେନ କଲର କାମ। ପୁରା ଦେହରେ ଦେଖୁନ୍ ଅଲଗା ଅଲଗା ସପ୍ତା ଡିଜାଇନ, ସପ୍ତା ବର୍ଡର ବି ଅଛେ, ବାନ୍ଧ ବର୍ଡର ବି ଅଛେ, ରୁଦ୍ରା ସୁପାରୀ ଫୁଲ ବର୍ଡରରେ ପାଇବେ ଆପଣମାନେ ଶାଢ଼ୀଟା। ଇତାର ରେଟଟା କହିଦଉନ୍। 9300। 200 ଲେସ୍, 9100 ଟଙ୍କା ପଡ଼ବା ଆପଣମାନଙ୍କର ଲାଗି। ଦେଖୁନ୍, ଇ ଶାଢ଼ୀରେ ଡବଲ ସପ୍ତା ଆସିଗଲା, ଚାରଟା ବର୍ଡର ଆସିଗଲା ଶାଢ଼ୀରେ, ତଳ ସାଇଡ, ଉପର ସାଇଡ ଦୁଇଟା ବର୍ଡର, ଟୋଟାଲ ଶାଢ଼ୀରେ ଛଅଟା ବର୍ଡର ମିଲୁଛେ ଆପଣମାନଙ୍କୁ। ଆଁଚଲ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ବହୁତ ବଢ଼ିଆ। ମଝିରେ ଟିକଡ଼ି ଫୁଲ ଡିଜାଇନ ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ, କେନ୍ତା ସୁନ୍ଦର ହେଇଛେ ଦେଖୁନ୍। ପୁରା ପାଟ ଲେଖେନ୍ ସାଇନିଂ। ହଁ, ପାଟ ଲେଖେ ପୁରା ସାଇନିଂ ଆସୁଛେ। ଇଟା କେତେ ରେଟ୍ ଆସବା? 9300। 9300, 200 ଲେସ୍, 9100 ଟଙ୍କା ପଡ଼ବା ଆପଣମାନଙ୍କୁ। ଇ ଶାଢ଼ୀର ବର୍ଡର ଦେଖୁନ୍, କିଛି ଅଲଗା ଟାଇପର ଅଛେ। ତଲେ ଯେନ୍ ବର୍ଡର ଅଛେ, ସିଙ୍ଗଲ ସିଙ୍ଗଲ ତିନଟା ମାଛ ଲାଇନ ଅଛେ। ଦେଖୁନ୍ ଆପଣମାନେ, ସିଙ୍ଗଲ ସିଙ୍ଗଲ ତିନଟା ମାଛ ଲାଇନ। ତାରପରେ ଟିକଲି ସପ୍ତା ବର୍ଡର, ମାନେ ଛୋଟ ଛୋଟ ସପ୍ତାର ବର୍ଡର, କୁଠି ସପ୍ତା ବର୍ଡର। ତାରପରେ ଦେଖୁନ୍ ଇନୁ ଡବଲ ମାଛ ଧଡ଼ି, ଡବଲ ମାଛ ଧଡ଼ି, ମଝିର ସପ୍ତା ଡିଜାଇନ ଦେଖୁନ୍, ବହୁତ ବଢ଼ିଆ ରହେବା। ଆଁଚଲଟା ମୟୂର ଆଁଚଲ ଅଛେ। ଦେଖୁନ୍ ଇ ଶାଢ଼ୀଟା କେନ୍ତା ସୁନ୍ଦର ଲାଗୁଛେ। ଇତାର ରେଟଟା ମ୍ୟାଡ଼ାମ? 9300। ସେଇ 9100 ଟଙ୍କାରେ ପାଇବେ ଆପଣମାନେ, 200 ଲେସ୍ ହେଇକରି। ସବୁଥିରେ ଦେଖୁନ୍, ମଝିରେ ଗୁଟେ ଏନ୍ତା ଷ୍ଟିକର ଲାଗିଛେ, ଷ୍ଟିକରରେ ଯେନ୍ଟା ରେଟ୍ ଥିବା, 200-200 ଟଙ୍କା କମିଯିବା ସେ ଶାଢ଼ୀ ମାନକେ। ଦେଖୁନ୍, ଆଁଚଲ ଦେଖୁନ୍, ପାଟର ଆଁଚଲ ଦେଖୁଛେଁ, ଭାବବେ ଆପଣମାନେ। ଶାଢ଼ୀରେ ଟୋଟାଲ ଛଅଟା ବର୍ଡର ଅଛେ। ଦେଖୁନ୍ କେନ୍ତା ଡିଜାଇନ ଅଛେ, ଦେଖୁନ୍, ବହୁତ ସୁନ୍ଦର। 9000? 9200। 9200। 9000 ପଡ଼ବା। 9000 ଟଙ୍କା ପଡ଼ବା ଶାଢ଼ୀଟା ଆପଣମାନଙ୍କର ଲାଗି, 200 ଲେସ୍ ହେଇକରି। ଇଟା ବି ଦେଖୁନ୍, ବହୁତ ବଢ଼ିଆ କଲରଟେ ବାହାର କରୁଛନ୍ ଆପଣମାନଙ୍କର ଲାଗି। ଦେଖୁନ୍, ବହୁତ ହି ସୁନ୍ଦର ରହେବା। ଗୋଲ୍ଡେନ କଲରରେ ଡିଜାଇନ, ହଂସ ମାନଙ୍କର ଡିଜାଇନ, ରାଜହଂସ ମାନଙ୍କର ଡିଜାଇନ, ତାର ସାଙ୍ଗେ ଗମଲା ଗମଲା ଡିଜାଇନ। ଆଁଚଲ ଦେଖୁନ୍, ମୟୂର ସାଙ୍ଗେ ଗୁଟେ ଗଛଟେ ବି ଅଛେ ମଝିରେ, ସପ୍ତା ଡିଜାଇନ ଡବଲ ଅଛେ, ଆଉ ଗୁଟେ ନୂଆ ଟାଇପର ଡିଜାଇନ ଅଛେ। ଦେଖୁନ୍, ଇନୁ ସପ୍ତା ଦୁଇ ଲାଇନରେ ଅଛେ, ଇନୁ ନୂଆ ଟାଇପର ଡିଜାଇନ, ମାଛ ବର୍ଡରରେ। ଟୋଟାଲ ଶାଢ଼ୀରେ ଆପଣମାନଙ୍କୁ ଛଅଟା ବର୍ଡର ମିଲୁଛେ। ଇତାର ରେଟଟା ମ୍ୟାଡ଼ାମ କେତେ ଆସୁଛେ? 9400 ଟଙ୍କା ରେଟ୍ ଅଛେ, 200 ଟଙ୍କା ଲେସ୍ ହେଇଯିବା, 9200 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଇହାଦେ ଦେଖୁନ୍, ଆପଣମାନଙ୍କର ଲାଗି ଆସିଗଲା ଗୁଟେ ବଢ଼ିଆ ଶାଢ଼ୀଟେ, ସେଇ କୁଠି ସପ୍ତା ସାଙ୍ଗେ ସପ୍ତା ଡିଜାଇନ, ଦେହେଟା ଫୁଲ ଫୁଲ ଡିଜାଇନ ସାଙ୍ଗେ ଅଛେ, ଆଁଚଲଟା ପୁରା ମୟୂର ଆଁଚଲ ସାଙ୍ଗେ ମିଲୁଛେ ଆପଣମାନଙ୍କର ଲାଗି। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଇଟା କେତେ ରେଟ୍ ଆସୁଛେ? 9800। 9800 ଟଙ୍କାରେ, 9800 ଅଛେ ଶାଢ଼ୀର ରେଟଟା। 9600 ପଡ଼ବା। 9600 ପଡ଼ବା, 200 ଲେସ୍ ହେଇକରି। ଇଟା ଗୁଟେ ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ରହେବା। ଦେଖୁନ୍, କେନ୍ତା ଡିଜାଇନ ଅଛେ, ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନ, ମସ୍ତ ଲାଗୁଛେ। Blue colour border, blue colour ଆଁଚଲ, ତାର ସାଙ୍ଗେ ଡବଲ ସପ୍ତା ଡିଜାଇନ ଅଛେ, ପୁରା ଚଟ କରୁଛେ ଶାଢ଼ୀଟା। ଦେଖୁନ୍, ପିଙ୍କ କଲରରେ ଅଛେ। ଇଟା କେତେ ଆସବା? 9800। 9800, 200 କଟିଯିବା, 9600। ଇହାଦେ ଦେଖୁନ୍, ଆଠଟା ବର୍ଡର ବାଲା ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ଆସିଗଲା। ଆଁଚଲ ଦେଖୁନ୍, ପୁରା ଗର୍ଜିୟସ୍, ପୁରା ମସ୍ତ ଲାଗୁଛେ ଆଁଚଲ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆଁଚଲଟା, ବହୁତ ହି ବଢ଼ିଆ ରହେବା ଆଁଚଲଟା। ଦେହଟା ଦେଖୁନ୍ କେନ୍ତା ଆସୁଛେ। ଇଟା କେତେ ଆସୁଛେ? 7500 ନା, 7300 ପଡ଼ବା। ଆଚ୍ଛା, 200 କଟିକରି 7300 ଟଙ୍କା ପଡ଼ବା। ତ ଇ ଭିଡିଓର ଫାଇନାଲ ଏଣ୍ଡ ଲାଷ୍ଟ ଶାଢ଼ୀ ଦେଖୁନ୍, କେନ୍ତା ବଢ଼ିଆ ଅଛେ ଦେଖୁନ୍। ଦେହ ସାରା ମୟୂରର ଡିଜାଇନ, ଆଁଚଲ ଦେଖୁନ୍, ପୁରା ହାତୀ ମାନଙ୍କର ଆଁଚଲ, ଗଣେଶ ମୁଖାର ଆଁଚଲ, ସିଂହ ମାନଙ୍କର ଆଁଚଲ, ବହୁତ ବଢ଼ିଆ ରହେବା। ବର୍ଡର ବି ଦେଖୁନ୍, ବର୍ଡରରେ ହାତୀ ମାନଙ୍କର ଡିଜାଇନ, ଗଣେଶ ମୁଖାର ଡିଜାଇନ। ତାରପରେ ଦେଖୁନ୍, ଗଣେଶ ମୁଖା ଉପରେ ବି ହାତୀ ବି ଉପରେ ବି ଅଛନ୍। ଦେଖୁନ୍ କେନ୍ତା ବଢ଼ିଆ ଅଛେ, ଦେଖୁନ୍ ଶାଢ଼ୀଟା। ଇତାର ରେଟଟା କେତେ ରଖିଛନ୍? 7700, ଆପଣଙ୍କୁ 7500। ଆଚ୍ଛା, ବହୁତ ସୁନ୍ଦର। ତ ଏଇଟା ତ ଦେଖଲେ ଆପଣମାନେ, ଦେଖୁନ୍ ପାଟ ଶାଢ଼ୀ, ପାଟ ମଡେଲ ଶାଢ଼ୀ ମାନେ ଦେଖଲେ। ଆପଣଙ୍କର ପାଖେ ଆଉ କାଣା କାଣା ଶାଢ଼ୀ ଆଭେଲେବଲ ଅଛେ? ଆମର ପାଖେ କମ୍ କମ୍ ଦାମରେ ବି ଅଛେ, ଯୁଡ଼ା ଯୁଡ଼ା ଯେନ୍ଟା କହବେ ମିଲିଯିବା। ଆଚ୍ଛା। ଦୁଇ କଟନ ପ୍ରିଣ୍ଟେଡ ଶାଢ଼ୀ। ଆଚ୍ଛା। 300ରେ ଅଛେ, 200ରେ ଅଛେ। ଆଚ୍ଛା, କଟନ ପ୍ରିଣ୍ଟେଡ 300ରେ ଅଛେ। ହଁ। ଦବା ବାଲା ଶାଢ଼ୀ 200ରେ ଅଛେ। 200ରେ ଅଛେ। ତାର ସାଙ୍ଗେ ସାଙ୍ଗେ ଏଇଟା? ଇ ସବୁ ସାନ ଶାଢ଼ୀ ମାନେ। ଆଚ୍ଛା, ଏଇଟା କେତେ ଲେଖା ଆସୁଛେ? ସବୁ ତ ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ ନାଇଁ। ହଁ। 700 ବାଲା ଅଛେ, ସବୁ ଅଛେ। ଆଚ୍ଛା, ବହୁତ ବଢ଼ିଆ। ତ ଆପଣମାନେ ରୁକ୍ମଣୀ ମ୍ୟାଡମଙ୍କର ହାତୁ ଯେତ୍କି ଶାଢ଼ୀ ଦେଖଲେ, ପାଟ ଶାଢ଼ୀର କଲେକ୍ସନ କେନ୍ତା ଥିଲା ବତାବେ, କଟନ ଶାଢ଼ୀ କଲେକ୍ସନ କେନ୍ତା ଥିଲା ବତାବେ। ତାର ସାଙ୍ଗେ ସାଙ୍ଗେ ଆପଣମାନେ ଯଦି ଇନକେ ଆସୁଛନ୍, କଟନ ଶାଢ଼ୀ ପାଇପାରବେ, କଟନ ପ୍ରିଣ୍ଟେଡ ଶାଢ଼ୀ ପାଇପାରବେ, 200-300 ଟଙ୍କା ରେଞ୍ଜରେ ମିଲିଯିବା। ଆଉ ଇ ଯେନ୍ ବଣ୍ଡଲ ବଣ୍ଡଲ ଶାଢ଼ୀ ମାନେ ଅଛେ, ସେଟା 700-800 ରେଞ୍ଜରେ ମିଲିଯିବା ଆପଣମାନଙ୍କୁ। ତ ଆଜିର ଭିଡିଓଟା ଆମେ ଇନୁ ଏଣ୍ଡ କର୍ମା, ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓ ସାଙ୍ଗେ। Thanks for watching. ଜୟ ମା ସମଲେଇ।